ମୁଇଁ ଭବାନୀପାଟଣା ବସ୍ ଷ୍ଟାଣ୍ଡକେ ମଶାରୀ ଆନି ଆସିଛେଁ। ମଶାରୀ କିନ୍ ପଠେଇ ଦେଇଛନ୍, ଆଉ ମଶାରୀ ମୁଇଁ କେନ୍ଥ ଲାଗି ଆନି ଆସିଛେଁ ଇନକେ, ଚାଲ ଇ ଭିଡିଓ ନେ କହେବି। ଭିଡିଓକେ ଲାଷ୍ଟ ତକ୍ ଦେଖୁନ୍, ଜାନି ପାରବେ। ଆଜି ସକାଲୁ ଉଠଲି ଆରୁ ବାହାରକେ ବାହାରି କରି ଦେଖଲି ଯେ ଏନ୍ତା ବର୍ଷା ହଉଛେ ଆମର ନେ। ସେ ଟାଇମ ନେ ବ୍ରଶ ଆନଲି ଆରୁ ବ୍ରଶ କରି ପକଉଛେଁ ଫଟାଫଟ। ଘର ଭିତରକେ ଆସିକରି ଦେଖଲି ଯେ ଏନ୍ତା ଫୁକା ଫୁକୁଛନ୍ ଭାଞ୍ଜି। ଅଟା ଗୁଲି କରି ରଖା ହେଇଛେ ନା କି ଚକେଲ ବନା ହେବା। ମୋର୍ ବାବୁକେ ମଶା ଚାବି ପକେଇଛେ, ଆଜି ତ କିଛି ନା କିଛି ଗୋଟେ ବ୍ୟବସ୍ଥା କରବାକେ ହିଁ ପଡବା। ଫାଇନାଲି ଚକେଲ ବନାବାଟା ଚାଲିଛେ କଣ୍ଟିନ୍ୟୁ। ମୁଇଁ ଗୋଟେ ମାଗଲି ବିନା ଚିନି ଲଗାବାଟା ଆଉ ଆନିକରି ଖାଇ ଦଉଛେଁ ଫଟାଫଟ। ଚକେଲ ଖାଇବାଟା ସରଲାକେ ଆମେ ଦୁଇ ଭାଇ ବାହାରଲୁ ଟାଉନକେ। ଆମେ କିନ୍ନିକେ ଯାଉଛୁଁ ଯେ ଆପଣ ମାନକେ ବି ଦେଖାମୁ, ତ କଣ୍ଟିନ୍ୟୁ ରହନ୍ ଇ ମିନି ଭ୍ଲଗ ଥି, ଆର୍ ଆପଣ ମାନେ ବି ଦେଖି ପାରବେ ଆମେ କିନ୍ ଜାଗା ଯାଉଛୁଁ ଯେ। ରାତିର୍ 4ରୁ 6:30 ବଜା ପତେ ବହୁତ ବର୍ଷା ହେଲା। ଆଉ ବର୍ଷା ହେଲେ ଆମ ଟାଉନର ଭିଉ କେନ୍ତା ଦିଶସି ଦେଖନ୍। ଆମର ଇନକେ ବହୁତ ମଶା ଚାବୁଛେ, ତ ସେଥିର୍ ଲାଗି ମୋର୍ ୱାଇଫ ତାକର ମାକେ କହେଲେ ଆରୁ ମଶାରୀ ଦୁଇଟା ପଠେଇ ମଗେଇଛନ୍, ଯେନ୍ଟା କି ଏବେ ଗଭର୍ଣ୍ଣମେଣ୍ଟ ସବୁ ଘର ଘରକେ ସପ୍ଲାଏ କରବାକେ ଦେଇଛେ। ସେଥିର୍ ଲାଗି ମୁଇଁ ବସ୍ ଷ୍ଟାଣ୍ଡକେ ମଶାରୀ ଆନି ଆସିଛେଁ। ଆମକେ ବି ମଶାରୀ କେତେଟା ମିଲିଥିତା, କାଏଁ ଯେ ନାଇଁ ମିଲି ଆପଣ ମାନକେ ମୁଇଁ କହି ଦଉଛେଁ। କାଏଁ ଯେ କି ବୋଇଲେ ଆମେ ଗାଁ ନୁ ଆସିକିନା ଟାଉନ ନେ ରହୁଛୁଁ, ହେଥିର୍ ଲାଗି ନାଇଁ ମିଲବାର ପରେ ଆଶା କହୁଥିଲେ। ଭବାନୀପାଟଣା ନେ ପିଆଲ ଛତି ରେଟ୍ ଅଛେ 400, ଆପଣ ମାନଙ୍କର ଏରିଆ ନେ କେତେ ଅଛେ କହନ୍। ଇ ଲକେ ବହୁତ ସୁନ୍ଦର କରି ଲେଖା ହେଇଛେ, ମୁଇଁ କଳାହାଣ୍ଡିଆ। ବସ୍ ଷ୍ଟାଣ୍ଡ ନେ ଯାହା କାମ ଥିଲା ସବୁ ତ ସରେଇ ଦେଇ ସାରଲୁ, ଏବେ ଆମେ ଯିମୁ ମାର୍କେଟ ଆଡ଼କେ। ମାର୍କେଟ ନୁ କିଛି ଶାଗ ଡାଲ ନେଇକରି ଯିମୁ ସକାଲେ ବାସି ପଖାଲ ସଙ୍ଗେ ଖାଇବା ଲାଗି। ମୁଇଁ ଗାନ୍ଧୀ ଛକ ନୁ ଆସିଥିସି, ସାଇଡ ନେ ମଡ଼େଇଥିସନ୍ ସପୁରୀ ପଣସ। ପଚାରଲି ଭାଇନାକେ ଯେ 50 ଟଙ୍କାକେ ତିନଟା ଦଉଛନ୍, ସେମାନେ ମତେ କହେସନ୍, ତ ମୁଇଁ କହେଲି ଯେ 50 ଟଙ୍କାକେ ପାଞ୍ଚଟା ଦିଅ କହେଲାକେ ନିଅ କହେସନ୍, ତ ମୁଇଁ ଛଅଟା ଆନସି। ସପୁରୀ ପଣସ କିନି ସାରଲାକେ ତାପରେ ପଲେଇ ଆସୁ ଆମେ ଡେଲି ମାର୍କେଟ ଆଡ଼କେ, କେଁ ଶାଗ ଡାଲ ନେବା ଲାଗି। ମୁଇଁ ମାର୍କେଟକେ ଆସବା ଆଗରୁ ଭାବି ଯାଇছি ମୁଇଁ ମୁନଗା ଡାଲ ନେବି ବୋଲି କରି, ଆଉ ମୁନଗା ଡାଲ ମତେ ମିଲିଗଲା। ଇ ପାଖେ ନେ ବଢିଆଟା ମଡ଼େଇଛନ୍ କଇଁଲି କଇଁଲି ପତର, ଇତାର ସାଙ୍ଗେ ନେ କଡି ମିକ୍ସ କଲେ ବହୁତ ମଜା ଲାଗବା। ମୁନଗା ଡାଲ ତ ମାଗଲି ଆଉ କଡି ବି 50 ଟଙ୍କାର ମାଗସି। ବାକି ଦିନେ ହେଲେ ଆମର ଏ ଡେଲି ମାର୍କେଟକେ ଏତ୍କି ଭିଡ ଜଣା ନାଇଁ ପଡେ। ଶନିବାର ଆର୍ ମଙ୍ଗଳବାର ଦିନେ ଆସଲେ କିନି ଏନ୍ତା ଭିଡ ହେଇଥିସି ଯେ କିନି ଆନା ଜାନା ବି ଭଲ୍ କରି ନାଇଁ କରି ହୁଏ। କାଏଁ ଯେ କି ବୋଇଲେ ଆମର ଭବାନୀପାଟଣା ଥି ଶନିବାର ଗୋଟେ ମଙ୍ଗଳବାର ଗୋଟେ ମେନ୍ ମାର୍କେଟ। ତ ଘରକେ ମୁଇଁ ପହଞ୍ଚଲି ଆର୍ ଦେଖଲି ମୋର୍ ୱାଇଫ ଚଉଲ ଧୁଇ ନଉଥିସନ୍, ତ ମୁଇଁ ଯେନ୍ ଶାଗ ଡାଲ ଆନିଥିସି ସେମାନକେ ମୁଇଁ ଧରେଇ ଦେସି। ମୁନଗା ଡାଲର କଅଁଲିଆ ପତରକେ ଦେଖିକରି ବହୁତ ଖୁସି ଯାଏସନ୍। ବାବୁକେ ବହୁତ ମଶା ଚାବୁଥିଲା, ତ ମୋର୍ ୱାଇଫ ବହୁତ ଟେନସନ ରେ ଥିସନ୍ କେତେବେଲକେ ମଶାରୀ ଆଏବା ବୋଲିକିନା। ଆଜି ମଶାରୀ ଆଏଲାକେ ସେମାନେ ବହୁତ ଖୁସି ହେସନ୍।